ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ଆଜି ଆମେ ବନାମା ପିଆଜ କଚୋଡ଼ି। ଜୁହାର, ମୁଇଁ ଶ୍ଵେତା, ଶ୍ଵେତା କି ଦେଶୀ କିଚେନ୍‌କେ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ମୁଇଁ ଗୁଟେ ବାଉଲରେ ମଇଦା ନେଇଛେଁ, ମଇଦା ଅଛି 200 ଗ୍ରାମ। ମଇଦା ଉପରେ ଦେଇ ଦଉଛେଁ ଅଧା ଚାମଚ ନୁନ୍, ଜୁଆଣି, କଲା ଜିରା ଆଉ 2 ଚାମଚ ତେଲ୍। ଏଟାକେ ଆମେ ଭଲସେ ମିକ୍ସ କରିଦେମା। ତାରପରେ ଏଥି ପାଣି ଦେଇକିରି ଆମେ ଚିଟକି ଦେମା। ଚିଟକିଲା ବେଲେ ଏଟାକେ ବେଶୀ ହାର୍ଡ ନାଇଁ କରବେ କି ବେଶୀ ପତଲା ନାଇଁ କରବେ। ଦେଖୁନ୍, କେତେ ସଫ୍ଟ ହେଇଛେ। ଏଟାକେ ଆମେ 10 ମିନିଟ୍ ରେଷ୍ଟ ଦେମା। ଏବେ ଆମେ ମସଲା ରେଡି କରିଦେମା। ମୁଇଁ ଗୁଟେ ପ୍ୟାନ୍ ଗରମ କରିଦେଇଛେଁ। ପ୍ୟାନ୍ ଉପରେ ଦେଇଦଉଛେଁ 1 ଚାମଚ ତେଲ୍। ତେଲ୍ ଗରମ ହେଇଗଲାନ, ଏବେ ଦେଇଦେମା ଗୁଟା ଜିରା। ଏବେ ଦେଇଦେମା ହିଙ୍ଗ। ହିଙ୍ଗ ଦେଲେ ତାର ବାସ୍ନାଟା ବହୁତ ସୁନ୍ଦର ଆଏସି। ପାନ୍ ମୁହୁରି, କଟା ଅଦା, କଟା ମିର୍ଚା, କଟା ପିଆଜ। ପିଆଜ ନେଇଛେଁ ମୁଇଁ ବଡ଼ ସାଇଜର ଦୁଇଟା। ହଳଦୀ ପାଉଡର, ମିର୍ଚା ପାଉଡର। ଏଟାକେ ଭଲସେ ଆମେ ମିକ୍ସ କରିଦେମା। ପିଆଜକେ ଆମେ ବେଶୀ ନାଇଁ ଭାଜୁ, ଏଟା ଟିକେ କଞ୍ଚା ଥିବା ଆର୍ ଏଟାକେ ବାହାର କରିଦେମା। ପିଆଜର ପରିମାଣ ଜାନିକିରି ଦେଇ ଦଉଛେଁ ନୁନ୍। ଏଟାକେ ଭଲସେ ମିକ୍ସ କରିଦେମା ଆର୍ ଏଟାକେ ଆମେ ବାହାର କରିଦେମା। ପିଆଜ ରେଡି ହେଇଗଲା। ଏଟାକେ ମୁଇଁ ଗୁଟେ ପ୍ଲେଟ୍‌ରେ ଥଣ୍ଡା କରିଦଉଛେଁ। ଥଣ୍ଡା ହେଲା ପରେ ଆମେ କଚୋଡ଼ି ବନାବାର ଆରମ୍ଭ କର୍ମା। ଏବେ 10 ମିନିଟ୍ ହେଇଗଲାନ। ଏଟା କେତେ ସଫ୍ଟ ହେଇଛେ। ମୁଇଁ ନଉଛେଁ ମିଡିଲ୍ ସାଇଜର ଗୁଲା। ଏବେ ସାତଟା ଗୁଲା ବନେଇକିରି ମୁଇଁ ରେଡି କରିଦେଇଛେଁ। ହାତେ ଆମେ ଅଟା ପାଉଡର ଟିକେ ନେମା, ଆଉ ଏଇଟା ବନାମା। ଅଟା ପାଉଡର ଟିକେ ଦେଇଦେଲେ ହାତେ ନାଇଁ ଲଟକେ, ଆଉ ଏଇଟା ଭଲ ଭାବେ ହେଇପାରସି। ଦେଖୁନ୍, କେନ୍ ସେପ୍‌ରେ ମୁଇଁ ବନଉଛେଁ। ଏଟାକେ ଲକ୍ କରିଦେମା। ଲକ୍ ଯେନ୍ ଜାଗାରେ କରିଥିବେ, ସେଟାକେ ଟିକେ ଭଲସେ ଦବେଇ ଦେବେ। ତେଲେ ଛାନଲା ବେଲେ ଏଇଟା ଭଲସେ ହେଇପାରବା। ଇ ହିସାବରେ ମୁଇଁ ସବୁ ବନେଇ ଦଉଛେଁ। ଏବେ ଏଇଟା ଗଢ଼ି କରି ରେଡି କରିଦେଇଛେଁ। ମୁଇଁ ଗୁଟେ କଢ଼େଇରେ ତେଲ୍ ଗରମ କରିଦଉଛେଁ। ମୁଇଁ କଢ଼େଇରେ ତେଲ୍ ଗରମ କରିଦେଇଥିଲି। ତେଲ୍ ଗରମ ହେଲାନ। ମନେ ରଖିବେ, ଏଇଟା ଛାନଲା ଟାଇମ୍‌ରେ ଗ୍ୟାସ୍ ପୁରା ସ୍ଲୋ ରଖିଥିବେ। ଏବେ ଆମେ ଛାନମା। ଏଇଟା ଯେନ୍ ରାଉଣ୍ଡ ସେପ୍ କରିଥିଲି, ଛାନଲା ବେଲେ ଏଟାକେ ଆମେ ଭଲସେ ଦବେଇ ଦେମା, ତାପରେ ଛାନମା। ଏଟାକେ ମୁଇଁ ବାହାର କରି ଦଉଛେଁ। ଫ୍ରେଣ୍ଡସ୍, ଏବେ ଆମର ପିଆଜ କଚୋଡ଼ି ରେଡି ହେଇଗଲା। ଦେଖୁନ୍, କେତେ ସୁନ୍ଦର ଫୁଲିଛେ, କେତେ ସୁନ୍ଦର ହେଇଛେ। କଚୋଡ଼ି ସାଙ୍ଗେ ମୁଇଁ ନେଇଛେ ଚଟନି। ଆପଣମାନେ ସସ୍, ଚଟନି, ସବଜି ସବୁଥିରେ ଖାଇପାରବେ। ତ ଫ୍ରେଣ୍ଡସ୍, କେତେ ଜଲଦି ପିଆଜ କଚୋଡ଼ି ରେଡି ହେଇଗଲା। ଆପଣମାନେ ଘରେ ବନେଇକିରି ଟ୍ରାଏ କରୁନ୍, ଟେଷ୍ଟ କରୁନ୍। ଯଦି ଆପଣମାନଙ୍କୁ ଭଲ ଲାଗଲା, ତ ପ୍ଲିଜ୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ ଆଉ ବହୁତ ହି ସେୟାର କରବେ। Thank you.